Hello friends, hi, good morning, ଜୁହାର ସମସ୍ତଙ୍କେ। ଆପଣମାନେ କେନ୍ତା ଅଛନ୍? ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ର ଏଗେନ୍ ଭିଡ଼ିଓକେ, ଏଗେନ୍ ବ୍ଲଗ୍ସକେ। ଆଉ ଇହାଦେକା ଟାଇମ୍ ହେଇଯାଇଥିଲାନ, 9:30 ହେଇଯାଇଥିଲାନ, ଆଉ ମା ଘରେ ଏଇଟା ଗାଁ ଯିବାର୍ ଲାଗି ଟିକେ ବାହାରୁଛନ୍। Hello guys. ତ ଆଜିର ବ୍ଲଗ୍ ଷ୍ଟାର୍ଟ। ମର୍ଣ୍ଣିଂ। ଟାଇମ୍ ହେଇଯାଇଛେ 11:30। ଶାଶୁ ମା ଯାଇଛନ୍ ଆଜି ଗାଁ, ତ ମୁଇଁ ଆଜି ସବୁ ରାନ୍ଧବାର୍ ପଡ଼ବା। ତ ଇହାଦେ ମୁଇଁ ଭାତ୍ ଛାନୁଛେଁ। ଦେଖୁନ୍, ଭାତ୍ ବସା ହେଇଥିଲା, ଭାତ୍ ହେଇଗଲାନ। ତ ଫ୍ରେଣ୍ଡସ୍, ଭାତ ଡାଲି ହେଇଗଲାନ, ଏଇଟା ବନ୍ଧା ରାନ୍ଧୁଛେ, ଦେଖିପାରୁଥିବେ ଆପଣମାନେ, ମସଲା ବସିଛେ। ଆଉ ମୁଇଁ ଆଜକା ମୁଗଫଲି ବେସର ଦେଇକରି ରାନ୍ଧୁଛେ। କାଠ ଦେଖୁନ୍ ଶୁଖା ହେଇଛେ ଚୁଲିରେ। ବନ୍ଧା, ବେଗନ, ସେମି, ଆଳୁ କରି ରାନ୍ଧବି। ଆଉ ଏଇଟା ଟିକେ ଭାଜ୍ମି। ଆଉ ଏଇଟା ଦେଖୁନ୍ ଦେଶୀ ମାଜା କାଟିକରି ଖାଇମି ବୋଲି ରଖିଛେ। ଆଉ ଏଇଟା ଭାତ ବି ହେଇଗଲାନ, ଡାଲି। ଦେଖୁନ୍, ମୁଇଁ ବନ୍ଧା ତରକାରୀ ବସେଇଛେ ଆଉ ବହୁତ ହି ଡେଲିସିୟସ୍ ଦିଶୁଛେ ଆଉ ଟେଷ୍ଟ ବି ଏନ୍ତା ବହୁତ ବଢ଼ିଆ ଥିଲା। ଆର୍ କିଏ କିଏ କିନି ମୁଗଫଲି ବେସର ଦେଇକରି ରାନ୍ଧସନ୍ ବନ୍ଧା ତରକାରୀ ଯେ ଟିକେ ବତାବେ କମେଣ୍ଟରେ। ମତେ ତ ବହୁତ ଟେଷ୍ଟି ଲାଗ୍ସି, ମୋର୍ ବହୁତ ଫେଭରାଇଟ୍ ବି ଏ। ତାପରେ ତରକାରୀ ମୁଇଁ ବସେଇଦେଲି, ଇଆଡ଼େ ଝୁଲେରିଟା କାଟୁଛେ। ଆଉ ଏତେ ଥଣ୍ଡା ଲାଗୁଛେ ଯେ ନି କହନ, ସ୍ୱେଟର ସ୍ୱେଟର ପିନ୍ଧିକରି ମୁଇଁ ବସିଛେ। ଆଉ ବର୍ଷା ପାଗ ଯେହେତୁ ଏ ନିକେ ବହୁତ ଥଣ୍ଡା ବି ଲାଗୁଛେ। ତ ମୁଇଁ ତ ଗାଧେଇ ଦେଲି, ସ୍ୱେଟର ପିନ୍ଧିଥିଲି, ନି ଖୁଲିଥେଇନୁ। ତ ଏଇଟା କାଟି ଦଉଛେ ମୁଇଁ ଝୁଲେର୍ କାଟିଦେବି। ଆଉ ଝୁଲେର୍ ମସଲା ଟିକେ ଦେଇକରି ଜଷ୍ଟ ଆମର ଭଜା ବନେଇଦେବି, ଝୁଲେର୍ ଭଜା, ଦେଲ୍ ଆଉ ତରକାରୀ ଭାତ କରି ଆଜି ଖାଇଦେମା। ଆଉ ଚୁଲ୍ ମୁଣେ ନି ଆରାମସେ ଗରମ ଗରମ ଲାଗୁଛେ, ବସିକରି ରନ୍ଧାବଢ଼ା ଚାଲିଛେ ମୋର୍। ଆଉ ମା ଘରେ ଯାଇଛନ୍, ଦିନେ ରହିବେ ବୋଧେ, କାମ୍ ଥିଲା ତାଙ୍କର୍ ମମି ଘରେ। ଆଉ ବେଲେ ହେଥିର ଲାଗି ବି, ଆଉ ମା ଥିଲେ ବି ଅଧା ତିଆ କାମ୍ କରିଦେସନ୍ ବେଲେ ଜଲ୍ଦି ଉଷ୍ଟି ଯାଏସି। ଆଉ ଇହାଦେକା କିନି ଝିଅ ଏଇଟା ଡାକୁଥିଲେ ବେଲେ ମୁଇଁ ଝିଅ ସାଙ୍ଗେ କାଣା କାଣା ଏଇଟା ଅନେକ କଥା ହଉଥିଲି। ଦେଖ ତ, ଟେଷ୍ଟି ଟେଷ୍ଟି। ଦେଖୁନ୍, ଆଜ୍ଞା ଆସିଗଲେ, ସଲାଡ୍ କାଟିଦେଲେ ଆଜ୍ଞା ଲାଗି ଏଇଟା ଖାଇବେ। ତାପରେ ଏଇଟା ଲଞ୍ଚ ବି ବାଢ଼ି ଦେଲିନ, ଖାଇବା ଆସିଛନ୍ ଆଜ୍ଞା। ତାପରେ ବାବାକେ ବି ଖାଇବାର୍କେ ଦେଇଦେମି, ତାପରେ ମୁଇଁ ବି ଖାଇଦେମି ଗରମ ଗରମ। ଥଣ୍ଡା ଯେହେତୁ ଏତେ ପଡୁଛେ, ଗରମ ଗରମ ଖାଇଲେ ଟେଷ୍ଟି ଲାଗ୍ବା। ତ ଏଇଟା ବାପା ବସିଛନ୍ ଖାଇ, ଆଉ ତାପରେ ଏଇଟା ଟାଇମ୍ ହେଇଗଲାନ 1:15 ହେଲାନ। ତ ମୁଇଁ ଲଞ୍ଚ କରିଦେସି, ତାପରେ ଆପଣଙ୍କର ସାଙ୍ଗେ କଥା ହଉଛେଁ। ଆଜ୍ଞା ତ ଖାଇସାରିଲେ, ବାପା ବି ଖାଇଲେନ, ମୁଇଁ ଖାଇଦେସି। Hello friends, hi, good morning, ଜୁହାର ସମସ୍ତଙ୍କୁ। ଆପଣମାନଙ୍କୁ ସ୍ୱାଗତ ଆମର ୟୁଟ୍ୟୁବ୍ ଚ୍ୟାନେଲ୍ର ଏଗେନ୍ ବ୍ଲଗ୍ସକେ, ନ୍ୟୁ ବ୍ଲଗ୍ସକେ। ଆଉ କେନ୍ତା ଅଛନ୍ ଆପଣମାନେ? ବଢ଼ିଆ ଥିବେ ବୋଲି ମୋର ଆଶା, ବହୁତ ବଢ଼ିଆ ସେ ଅଛନ୍। ଆଉ ଟାଇମ୍ ହେଇଗଲାନ 9 ବାଜିଲାନ। ଆଉ ଗାଧି ପାଧି କରି ମୁଇଁ ରେଡ଼ି, ନାସ୍ତା କରିସାରିଲିନ। ଆଜ୍ଞା କରୁଛନ୍ ନାସ୍ତା, ଏଇଟା ଅଛନ୍ ସେ। ହାଏ ଟିକେ କର। ତ ଚାଲ, ଆଜ୍ଞା ବାହାରବେ। ଆଜିର ଲଞ୍ଚରେ ଭାତ, ଡାଲି, ତରକାରୀ, ଶିମ୍ବ ବନ୍ଧା ତରକାରୀ, ଆଚାର ଆଉ ସଲାଡ। ତ ଚାଲୁନ୍ ଖାଇଦେସି, ତାପରେ ଆପଣଙ୍କ ସହ କଥା ହଉଛି। ସୋ ଫ୍ରେଣ୍ଡସ୍, ଆଜିର ବ୍ଲଗ୍ଟା ବହୁତ ଛୋଟେ ହିଁ ଥିଲା, ମୁଇଁ ଏଡ଼ିଟ୍ ବି ନାଇଁ କରିପାରିଥି। ତ ଇହାଦେ ଜଷ୍ଟ ଏଡ଼ିଟ୍ କଲି, ବେଲେ ଭିଡ଼ିଓକେ ଏଣ୍ଡ ବି ନାଇଁ କରିଥି। ତ ସକାଲୁ ସକାଲୁ ବହୁତ ଥଣ୍ଡା ଲାଗୁଛେ ଇହାଦେକା। ଆଉ ଭିଡ଼ିଓକେ ଇନ ଏଣ୍ଡ କରିଦେସି ବୋଲି ଭାବଲି ମୁଇଁ। ଆଉ ଗୋଟେ ଭିଡ଼ିଓ ବ୍ଲଗ୍ ଫେର୍ ମୋବାଇଲ୍ ଉଠାଲି ଆଉ ଟିକେ ଏଣ୍ଡ କରୁଛେ। ଆଜ୍ଞା ଯାଇଛନ୍ ଟିକେ ସୁଟିଂରେ, ନହେଇ ଆସନ୍ତେ, 7 ବାଜିଲାନ ଇହାଦେକା। ଆଉ ଦେଖୁନ୍, ବହୁତ ଦିନ ଆଇବ୍ରୋ ସେଭ୍ ନି କରିଥି, ଆଜ୍ କଲି ବେଲେ ମୁହଁ ବି ଟିକେ ଭଲ୍ ଦିଶଛି। ତ ଆଜିର ବ୍ଲଗ୍ କେନ୍ତା ଲାଗଲା ଯେ ବତାବେ। ବ୍ଲଗ୍ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ମିଲମା ଫେର୍ ଗୋଟେ ନ୍ୟୁ ଭିଡ଼ିଓରେ। ସେତ୍କି ବେଲେ ବିଦାୟ ଦଉନ୍। ଜୁହାର, ଜୟ ମା ସମଲେଇ, ବାଏ ବାଏ।